ଜୁହାର, ମୁଇଁ ଚାନ୍ଦିନୀ ମେହେର। ଆଉ ଆଜି କେତେଟା କଟନ ଟିସୁ ଶାଢ଼ୀ ଆମେ ନେଇକରି ଆସିଛୁଁ। ଆଉ ଚାଲୁନ୍ ଦେଖିନେମା ଆଜିର ଫାର୍ଷ୍ଟ କଲେକ୍ସନ। ଦେଖୁନ୍, ଇଟା ଲେମନ ୟେଲୋରେ ରେଡ୍ କଲର ଅଛେ। ଏଥିରେ ବ୍ଲାଉଜ ପିସ୍ ଏନ୍ତା ଚେକ୍ ଡିଜାଇନ ଉପରେ ଅଛେ, ଦେଖିନୁ। ଇଟା ତାର ବ୍ଲାଉଜ ପିସ୍, ତାର ଆଁଚଲ, ଇଟା ତାର ବଡି ସାଇଡ୍। ସେମ୍ ସେମ୍ ପିସ୍ ଯୁଡ଼େ ତିନିଟା ଯେତେ ମାଗଲେ ଖାଲି ଆମେ ଦେଇପାରମୁ। ଆଉ ଗୋଟେ କଲର ଦେଖିନୁ, ସ୍କାଏ ବ୍ଲୁରେ ଇଟା ରେଡ୍ କଲର ଅଛେ। ଦେଖୁନ୍, ଏଇତାର ବ୍ଲାଉଜଟା ଏମିତି ପ୍ଲେନ୍ ଅଛେ। ତାର କଲର ମାନେ ଦେଖିନୁ, ଆଉ ଏଇଟା ଅରେଞ୍ଜ ଭାୟୋଲେଟ କଲର ଅଛେ। ଆଁଚଲଟା ସେମ୍ ରହେବା। ଏଇଟା ତାର ବ୍ଲାଉଜ ପିସ୍ ହେ। ଏଇଟା ମଠା କଲରରେ ରେଡ୍ କଲର ଅଛେ, ଦେଖିନୁ। ଏଇଟା ଆଁଚଲ, ଏଇଟା ତାର ବ୍ଲାଉଜ ପିସ୍। ଆଉ ଗୋଟେ ଦେଖିନୁ, ଏଇଟା ଗୋଟେ ରଷ୍ଟ କଲରରେ ଭାୟୋଲେଟ କଲର ଅଛେ। ଆଉ ଗୋଟେ ଦେଖିନୁ, ଲାଇଟ୍ ପିଙ୍କ କଲରରେ ସୁମତି କଲର ଅଛେ। ଶାଢ଼ୀଟା କେନ୍ତା ଚମକୁଛେ, ପୁରା ଡାୟମଣ୍ଡ ଲେଖେନ୍। ଏଟା ମାନେ ଫେବ୍ରିକ ଉପରେ ଡାୟମଣ୍ଡ କହେଲେ ଚଲେ। ଆଉ ଗୋଟେ ଦେଖିନୁ, ଏଟା ୟୁନିଫର୍ମ ଶାଢ଼ୀ ବି କହେଲେ ଚଲବା, ମାନେ ୟୁନିଫର୍ମ ଯେନ୍ତା ଥିସି, ହାଇସ୍କୁଲ ୟୁନିଫର୍ମ, ହେଇ କଲର ଉପରେ ଅଛେ। ଆଉ ଗୋଟେ ଦେଖିନୁ, ଏଟା ଅଛେ ରଷ୍ଟ କଲରରେ ବ୍ଲାକ୍ କଲର। ଏଟା ସ୍କାଏ ବ୍ଲୁରେ ଅଛେ ବ୍ଲାକ୍ କଲର। ଆଉ ଗୋଟେ ଦେଖିନୁ, ଏଇଟା ଗୋଟେ ନୂଆ କଲର ହେ। ଏଇଟା ତାର ଆଁଚଲ, ଏଇଟା ତାର ବ୍ଲାଉଜ। ଆଉ ଗୋଟେ ଦେଖିନୁ, ଇତାର କୁମ୍ଭଟା ଚେକ୍ ବାଲା ହେଇଛେ। ଏଇଟା ଟିକେ ଡିଫରେଣ୍ଟ ଅଛେ, ତଲ ଉପର କୁମ୍ଭଟା ଅଲଗ ଅଛେ ସବୁ ଶାଢ଼ୀନୁ। ଦେଖୁନ୍, ଏଇଟା ତାର ଆଁଚଲ। ଏଇଟା ତାର ବ୍ଲାଉଜଟା। ଆଉ ଏଇଥିରେ ସବୁଥିର୍ ରେଟ୍ ମାନେ ସବୁଥିର୍ ସମାନ ହେ। ବାକି ଏଇଟା ଏତ୍କି ହେ ଯେ କଟନ ଟିସୁ କହେଲେ ନାଇଁ ହୁଏ, ଏଇଟା କଟନ ଟିସୁ ଉପରେ ଏଇଟା ଗୋଟେ ଲକ୍ଜରୀ କଲେକ୍ସନ ହେ। ଆଉ ଏଇଟାର ପ୍ରାଇସଟା ହଉଛେ 5000। ଆଉ ଏଇଟା